ପ୍ରଣାମ, ଗୁଡ୍ ମର୍ଣ୍ଣିଂ, ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନେ କେନ୍ତେ ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ। ଆଜି ମୁଇଁ ବନାମି ମସରୁମର ରେସିପି ଗୁଟେ ବନାମି, ପୁଆଲ ଛତି, ମିଲ୍ ମେକର ଆଉ ଆଲୁ ଦେଇକିରି ବନାମା। ଆଉ ଇଟା ବହୁତ ଟେଷ୍ଟି ଲାଗ୍ସି, ପୁରା ମାଂସ ଲେଖାନ୍ ଲାଗ୍ସି। ଆଉ ଏନ୍ତେ କରି ଥରେ ଛତିକେ ବନେଇକି ଦେଖୁନ୍ ଆଉ ଖାଇକି ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ତ ଚଲୁନ୍ ବନାମା, ଷ୍ଟାର୍ଟ କର୍ମା ମସରୁମର ରେସିପିଟେ। ଦେଖୁନ୍, ପୁଆଲ ଛତି ମୁଇଁ ନେଇଛେଁ ଇନେ। ଆଉ ପୁଆଲ ଛତି ତ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଇଟାକେ ଆମେ ଭଲସେ ବାଛି ନେମା, ଧୁଇକି ରଖିନେମା। ଦେଖୁନ୍, ମୁଇଁ ପୁଆଲ ଛତିକେ ବାଛିକିରି ଭଲସେ ଧୁଇକିରି ଏଡ଼େ ଏଡ଼େ ପିସ୍‌ରେ ରଖିଛେଁ, ବେଶୀ ବଡ଼ ପିସ୍ ବି ନାଇଁ କରି, ଏନ୍ତେ ବାଛିକି ରଖିଦେଇଛେଁ। ଆଉ ଇନେ ସୋୟା ବରି ନେଇଛେଁ ମୁଇଁ, 10ଟା ନେଇଥିବି। ଆଉ ତାକେ ବୁତରେଇ ଦେଇଥିଲି ମୁଇଁ, ଆଉ ବୁତରେଇକିରି ତାର ପାନିକେ ନିଚିଡ଼ି କରି ରଖିଛେଁ। ଆଉ ଆଲୁ, ସିଝାଲା ଆଲୁ ଦୁଇଟା ନେଇଛେଁ ମୁଇଁ, ଛୋଟ ଛୋଟ ଆଲୁ, ସିଝାଲା ଆଲୁ ଦୁଇଟାକେ କାଟି ନେଇଛେଁ। ଏଛେନ୍କା ମୁଇଁ ଗୁଟେ ପ୍ୟାନ୍‌ଟେ ବସାମି ଆଉ ସେଥିରେ ରିଫାଇନ୍ ତେଲ୍ 1 ଚାମଚ ଦେଇଛେଁ। ଆଉ ମିଲ୍ ମେକରକେ ଆଘ ଆମେ ଭାଜି ନେମା ଭଲସେ, ଟିକେ ଲାଲ୍ ହେବାର୍ ତକ୍ ଭାଜମା। ମିଲ୍ ମେକର ଦେଲେ, ଇ ସୋୟା ବରିକେ ଦେଲେ ବହୁତ ଟେଷ୍ଟି ଲାଗ୍ସି, ପୁରା ମାଂସ ଲେଖାନ୍ ଲାଗ୍ସି। ଆଉ ଛତିରେ ମିଶାଲେ ତ ଇଟା ବହୁତ ଟେଷ୍ଟି ଲାଗ୍ସି। ତ ଆପଣ ଯେନ୍ ବି ଛତି ବନାବେ, ପକେଇକିରି ବନେଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆଉ ପୁଆଲ ଛତିରେ ଇଟା ବେଶୀ ଟେଷ୍ଟି ଲାଗ୍ସି। ସେଥିର୍ଲାଗି ବୋଲି ମୁଇଁ ପୁଆଲ ଛତିରେ ସୋୟା ବରି ମିଶାସି ଆଉ ବନାସି। ଆଉ ଖାଇଲେ ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଇଟାକେ ଆମେ ଭଲସେ ଫ୍ରାଏ କର୍ମା। ଇତାର କଲର୍ ଚେଞ୍ଜ ହେବାର୍ ତକ୍ ଆମେ ଫ୍ରାଏ କର୍ମା। ଯେନ୍ତା ଟିକେ ହାଲକା ତାର ଲାଲ୍ ହେଇଯିବା କଲର୍‌ଟା, ହେନ୍ତି ଫ୍ରାଏ କର୍ମା ସୋୟା ବରିକେ। ଆଉ ଇଟା ବୁତରେଇକରି ହିଁ ନେବେ, ଆଉ ହେନ୍ତି ସିଧା ନାଇଁ ଭାଜବେ, ସିଧା ଭାଜଲେ ଭଲ୍ ନାଇଁ ଲାଗେ। ବୁତରେଇ ଦେଇକରି ତାପରେ ଭାଜି କରି ଖାଇଲେ ଭଲ୍ ଲାଗ୍ସି। ତ ଦେଖୁନ୍, ଇଟା ହେଇଗଲା, ଲାଲ୍ ହେଇଗଲା। ଏଛେନ୍କା ମୁଇଁ ଇଟା ବାହାର କରିନେମି ଗୁଟେ ଜାଗାରେ। ଆଉ ହେଇ ପ୍ୟାନ୍‌ରେ ନ ମୁଇଁ ଏଛେନ୍ ସୁରଷୋ ତେଲ୍ ନେଇଛେଁ, 2 ଚାମଚ ହେବା ସୁରଷୋ ତେଲ୍ ନାପିକି ନେଇଛେଁ। ତେଲ୍ ଦେଇଦେମା। ତେଲ୍ ଯେନ୍ତା ଟିକେ ଗରମ ହେବା, ସେଥିରେ ଦେଇଦେମା ତେଜ୍ ପତର ଦୁଇଟା। ଆଉ ଜିରା ନେଇଛେଁ ମୁଇଁ, ଗୁଟା ଜିରା, ହାଫ୍ ଟି ସ୍ପୁନ୍ ଗୁଟା ଜିରା ଦେଇଦେମା। ଆଉ ଜିରା ଯେନ୍ତା ଟିକେ ଫୁଟିଯିବା, ସେଥିରେ ଦେଇଦେମା ପିଆଜ ଗୁଟେ ମୁଇଁ କାଟିକି ନେଇଛେଁ, ଆଉ ମିର୍ଚା, କଞ୍ଚା ମିର୍ଚା, ଆଉ ଏଟା ଦେଇକରି ଫ୍ରାଏ କର୍ମା। ପିଆଜର କଲର୍ ଯେନ୍ତା ଟିକେ ଚେଞ୍ଜ ହେବା, ହେନ୍ତେ ଫ୍ରାଏ କର୍ମା, ଟିକେ ଲାଲ୍ ହେବାର୍ ତକ୍ ଦେମା ପିଆଜକେ। ଦେଖୁନ୍, ପିଆଜର କଲର୍ ଟିକେ ଚେଞ୍ଜ ହେଇଗଲାନ, ଲାଲ୍ ହେଲାନ। ଆଉ ଏଛେନ୍କା ମୁଇଁ ଏନେ ଦେଇଦେବି ହଲ୍ଦି ପାଉଡର, ଟର୍ମରିକ୍ ପାଉଡର ଦେଇଦେବି ହାଫ୍ ଟି ସ୍ପୁନ୍। ଆଉ ପିଆଜରେ ହଲ୍ଦି ପାଉଡର ଦେଇଦେଲେ ତାର ଆମେ ଯେନ୍ ଖାନା ବନାମା, ଜାଣା ବି ବନାମା, ସେଟା କଲର୍ ବଢ଼ିଆ ଆଏସି। ସେଥିର୍ଲାଗି ମୁଇଁ ହଲ୍ଦି ପାଉଡର ଆଘ ଦେସି ସବୁବେଲେ। ତେଲ୍‌ରେ ହିଁ ଦେସି, ପିଆଜରେ ହିଁ ଦେସି। ଆଉ ଏଟା ଦେଲା ପରେ ଏଛେନ୍କା ମୁଇଁ ଏନେ ନେଇଛେଁ ପିଆଜ ଆଉ ଲେସୁନ୍, ଅଦାକେ ଟିକେ ବାଟି ନେଇଥିଲି। ଆଉ କିଛି ନାଇଁ ଦେଇ, ଖାଲି ଅଦା, ଲେସୁନ୍ ଆଉ ପିଆଜ ବାଟିଥିଲି। ସେଟା ମୁଇଁ 2 ଚାମଚ ହେବା, ସେଟା ଦେଇଦେବି ଏଛେନ୍କା। ଆଉ ଏଟା ଦେଇକରି ଭଲସେ ଫ୍ରାଏ କର୍ମା। ଦେଖୁନ୍, ଏନ୍ତେ ହି ଫ୍ରାଏ କରିଦେମା ଟିକେ। ଅଦା ଲେସୁନ୍‌ର ଯେନ୍ତା ତାର କଞ୍ଚାପନଟା ଦୂର ହେବା, ହେନ୍ତେ ହି ଆମେ ଫ୍ରାଏ କର୍ମା। ଆଉ ଏଛେନ୍ ମୁଇଁ ଟମାଟର ଗୁଟେ ନେଇଛେଁ କାଟିକିନା, ଟମାଟର ଗୁଟେକେ ବି ମୁଇଁ ଦେଇଦେବି ଏଥିରେ। ଆଉ ଭଲସେ ମିକ୍ସ କରିନେମି। ଟମାଟର ଦେଲା ପରେ ଟିକେ ଫ୍ରାଏ ହେବାର୍‌କେ ଦେମା ଭଲସେ। ତାର୍ ପଛେ ମୁଇଁ ଇନେ ନେଇଛେଁ ଜିରା ପାଉଡର, ଆଉ ଇନେ ମୁଇଁ ନେଇଛେଁ ଚିକେନ୍ ମସଲା। ଚିକେନ୍ ମସଲା ଦେଲେ ବହୁତ ଟେଷ୍ଟି ଲାଗ୍ସି, ସେଥିର୍ଲାଗି ମୁଇଁ ଚିକେନ୍ ମସଲା 1 ଚାମଚ, ଆଉ କାଶ୍ମୀରୀ ଲାଲ୍ ମିର୍ଚ 1 ଚାମଚ। କାଶ୍ମୀରୀ ଲାଲ୍ ମିର୍ଚ ଖାଲି କଲର୍ ଟିକେ ଭଲ୍ ହେବା ବୋଲି ଦଉଛେଁ, ବେଶୀ ରାଗ୍ ବି ନାଇଁ ଥାଏ ସେଟା, ବେଶୀ ମିର୍ଚା ବି ନାଇଁ ଲାଗେ। ଆଉ ସ୍ୱାଦ ଅନୁସାରେ ନୁନ୍ ଦେବେ, ଯେତ୍କି ଲାଗ୍ବା। ମୁଇଁ ଇନେ 1 ଚାମଚ ହିଁ ଦଉଛେଁ ନୁନ୍, ଯେନ୍ତା କି ଆମର୍ ଛତି, ସୋୟାବଡ଼ି ଆଉ ଆଲୁରେ ଯେନ୍ତା ଲାଗ୍ବା, ହେନ୍ତି ହିସାବ୍ ଥି ହିଁ ନୁନ୍ ଦେବେ। ଆଉ ଏଟାକେ ଭଲସେ ମିକ୍ସ କରିଦେମା, ମସଲାଟା ଯେନ୍ତା ଫ୍ରାଏ ହେଇଯିବା ଟମାଟର ସାଙ୍ଗେ। ଆଉ ଟମାଟର ବି ଟିକେ ଜଷ୍ଟ ହାଲକା ଫ୍ରାଏ ହେବାର୍‌କେ ଦେମା। ନୁନ୍ ଦେଲା ପରେ ଏଥିରୁ ପାନି ବି ଟିକେ ଟିକେ ବାହାରବା, ହେନ୍ତି ଫ୍ରାଏ କରିଦେମା। ଟମାଟର ଯେନ୍ତା ଟିକେ ବିଲବା, ହେନ୍ତି ହିଁ ଫ୍ରାଏ କର୍ମା। ମୁଇଁ ହେଥିର୍ ଲାଗି ଟମାଟର ବିଲବା ଲାଗି ଅଧା ଗିନା ପାନି ଦେବି। ଦେଖୁନ୍, ମୁଇଁ ଏନ୍ତା ହାଲକା ଟିକେ ଦେଇଛେଁ, ଲେକିନ୍ ମୁଇଁ ହେଟା ଅଧା ଗିନା ହିଁ ପାନି ପୁରା ଦେବି। ଏଇ ଅଧା ଗିନା ପାନି ଦେଇକିନା ଭଲସେ ମିକ୍ସ କରିନେମା। ଆଉ ଟମାଟରକେ ଭଲସେ ବିଲବାର୍‌କେ ଦେମା। ଦେଖୁନ୍, ମୁଇଁ ସବୁ ପାନି ଦେଇଦେଲି, ଅଧା ଗିନା ପାନି ଦେଇଛେଁ ଟୋଟାଲ। ଆଉ ଟମାଟରକେ ବିଲବାର୍‌କେ ଦେମା। ଏନ୍ତି ଫ୍ରାଏ କରିଦେମା ଭଲସେ। ଦେଖୁନ୍, ଟମାଟୋଟା ଟିକେ ହାଲକା ଫ୍ରାଏ ହେଇଗଲାନ। ଏଛେନ୍କା ମୁଇଁ ଛତି ଯେନ୍ ନେଇଥିଲି, ପୁଆଲ୍ ଛତି ନେଇଛେଁ, ହେ ଛତିକେ ଦେଇଦେମି ଆଉ ଭଲସେ ମିଶେଇଦେମି, ମିକ୍ସ କରମି ଭଲସେ, ଫ୍ରାଏ ହେବାର୍କେ ଦେମା ମସଲା ଥି। ଦେଖୁନ୍, ଏନ୍ତେ ହି ମିକ୍ସ କରିନେମା। ଏଟା ଭଲସେ ମିକ୍ସ କଲା ପରେ ବାକି ସୋୟାବରି ଯେନ୍ ଆମେ ମିଲ୍ ମେକର୍ ଆଉ ଆଲୁ ଯେନ୍ ନେଇଥିଲା, ସେଟାକେ ବି ଏଛେନ୍ ଆମେ ଦେଇଦେମା ଏଥିରେ ଆଉ ଭଲସେ ମିଶେଇଦେମା ମସଲା ସାଙ୍ଗେ। ଛତିର ଲାଗି ବୋଲି ସୋୟାବଡ଼ି ଯେତେବେଲେ ଦେସୁଁ ଏଥିରେ, ତାର୍ ଟେଷ୍ଟଟା, ତାର୍ ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି। ଥରେ ଏନ୍ତେ ବନେଇକିରି ଆପଣମାନେ ଖାଇକି ଦେଖିବେ ସୋୟାବଡ଼ି ଦେଇକିନା। ଆଉ ଖାସ୍ କରି ପୁଆଲ୍ ଛତିରେ ହିଁ ବେଶୀ ଟେଷ୍ଟି ଲାଗ୍ସି। ସେଥିଲାଗି ମୁଇଁ ଏଥିରେ ହିଁ ବନାସି ଆଉ ଇ ମସରୁମ୍ ଦେଇକିରି ହିଁ ବନାସି ଯେ ବହୁତ ଭଲ୍ ଲାଗ୍ସି। ତ ଏନ୍ତେ ମିକ୍ସ କରିନେମା ଭଲସେ। ଆଉ ଟିକେ ଏଛେନ୍କା ଢାକନ୍ ଢାପିଦେମା ଆଉ 2 ମିନିଟ୍ ଲାଗି ଢାକନ୍ ଢାପିଦେମା। ଦେଖିବେ, ଏଥିରୁ ପାନି ବି ବାହାରି ପଡ଼ବା। ଦେଖୁନ୍, 2 ମିନିଟ୍ ହେଇଗଲାନ ଆଉ ମୁଇଁ ଏଛେନ୍କା ଢାକନ୍ ଖୋଲିକିରି ଆପଣମାନକେ ଦେଖଉଛେଁ। କେତେ ବଢ଼ିଆ ସେ ଦେଖୁନ୍, ଏଟା ଦିଶୁଛେ କେତେ ସୁନ୍ଦର, ଆଉ ଏଥିରୁ ପାନି ବି ବାହାରି ପଡଲାନ। ଦେଖୁନ୍, ଆମେ ଯେନ୍ ନୁନ୍ ଦେଇଥିଲା ଆଉ ଛତି ଦେଇଥିଲା, ସେଥିଲାଗି ବୋଲି ଏଥିରୁ ପାନି ବି ବାହାରି ଗଲାନ, ହାଲକା ଫ୍ରାଏ ବି ହେଇଗଲାନ ଏଇଟା ବଢ଼ିଆ ସେ। ଦେଖୁନ୍, ଦେଖବାର୍ ଲାଗି ବି କେତେ ସୁନ୍ଦର ଲାଗୁଛେ। ଆଉ ଏଟାକେ ଭଲସେ ମିକ୍ସ କରିକିରି ମିଡ଼ିୟମ୍ ଆଁଚ୍ ଥି ହିଁ ଆମେ ଛତିକେ ଫ୍ରାଏ କର୍ମା। ଦେଖୁନ୍, ତାର୍ କଲର୍ ବି ଏଛେନ୍କା କେତେ ବଢ଼ିଆ ଚେଞ୍ଜ ହେଇଗଲାନ। ଆଉ ଏଛେନ୍କା ମୁଇଁ ଲାଷ୍ଟରେ ଟିକେ ଗରମ ମସଲା ପାଉଡର ଦଉଛେଁ, ହାଫ୍ ଟି ସ୍ପୁନ୍। ଗରମ ମସଲା ପାଉଡର ଟିକେ ଦେଲେ ଭଲ୍ ଲାଗ୍ସି, ତାର୍ ସ୍ମେଲ୍ ବଢ଼ିଆ ଆଏସି, ସ୍ୱାଦ୍ ବଢ଼ିଆ ଲାଗ୍ସି। ଆଉ ଧନିଆ ପତର୍ ଟିକେ ଜହଁ ଦେମା, ଧନିଆ ପତର୍ ଦେଲେ ତାର୍ ଫ୍ଲେଭର ବହୁତ ବଢ଼ିଆ ହେବା। ତ ଧନିଆ ପତର୍ ମୁଇଁ ଦେଇକରି ଏଟାକେ ଭଲସେ ମିକ୍ସ କରିନେମି। ତ ଆମେ ଟିକେ ଇଟା ରସରସିଆ ରଖମା, ପୁରା ଡ୍ରାଏ ନାଇଁ କରୁଁ, ସେଥିଲାଗି ବୋଲି ମୁଇଁ ଏଥିରେ ଟିକେ ଜଷ୍ଟ ହାଲକା ପାଏନ୍ ଦେବି। ମୁଇଁ ଇନେ ଅଧା ଗିନା ପାଏନ୍ ଦଉଛେଁ। ଆଉ ଗରମ ମସଲା ଯେନ୍ତା ଭଲସେ ସବୁଆଡ଼େ ଲାଗିଯିବା, ମିକ୍ସ ହେଇଯିବା, ସେଥିଲାଗି ବୋଲି ମୁଇଁ ହାଲକା ପାଏନ୍ ଦେଇକିରି ତାକେ ଏଛେନ୍କା ଗୁଟେ, ଇନେ ଆଉ ଟିକେ ଧନିଆ ପତର୍ ଦେଇଦେମା ଆଉ ଢାକନ୍ ଢାପିଦେମା। ତ ଧନିଆ ପତର୍ ଦେଇଦେମା ଆଉ ଢାକନ୍ ଢାପିଦେମା। ଆଉ ଖାଲି ମାତ୍ର 1 ମିନିଟ୍ ଲାଗି ହିଁ ଖାଲି ଆମେ ଢାକନ୍ ଢାପମା, ଯେ ଯେନ୍ତା ଗରମ ମସଲା ସବୁଆଡ଼େ ମିକ୍ସ ହେଇଯିବା। ଦେଖୁନ୍, 1 ମିନିଟ୍ ହେଇଗଲା, ଆମେ ଢାକନ୍ ଖୋଲିକି ଦେଖଉଛେ। ଏନ୍ତେ ହିସାବରେ ରଖମା, ବେଶୀ ଡ୍ରାଏ ନାଇଁ କରୁଁ। ଦେଖୁନ୍, ଆମର୍ ରେଡ଼ି ହେଇଗଲା ଆମର୍ ମସରୁମ୍ ସୋୟାବଡ଼ି ଆଲୁ ତରକାରୀ। ଆଉ ଏଟା କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଏଟା ଭାତ୍ ସାଙ୍ଗେ ଖାଉନ୍, ରୁଟି ସାଙ୍ଗେ ଖାଉନ୍, ଯେନ୍ତି ଖାଇଲେ ବି ଏଟା ବହୁତ ଟେଷ୍ଟି ଲାଗ୍ସି। ଆଉ ଏନ୍ତେ କରି ଥରେ ଆପଣ ଘରେ ବନେଇକରି ଖାଇକି ଦେଖିବେ, ବହୁତ ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଏଛେନ୍କା ଗ୍ୟାସ୍କେ ବନ୍ଦ କରିଦେବି। ଆମର୍ ରେଡ଼ି ହେଇଗଲା ମସରୁମ୍ ରେସିପିଟା। ଆଉ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖେଇ ବି ଦଉଛେଁ ଏନ୍ତେ କରିକିରି, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଯେନ୍ ବି ଜିନିଷ୍ ହଉ, ଖାଇବାର୍ ଜିନିଷ୍ ସୁନ୍ଦର ଦିଶଲେ ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏନ୍ତେ ହିଁ ଘରେ ବନେଇକିରି ଖାଇବେ, ଦେଖୁନ୍ ବହୁତ ଭଲ୍ ଲାଗୁଛେ ଆଉ ବହୁତ ଟେଷ୍ଟି ବି ଲାଗ୍ସି। ମୁଇଁ ଗୁଟେ ପ୍ଲେଟ୍ରେ ଏଛେନ୍ ବାହାର୍ କରିନେଇଛେଁ, ଆଉ ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖବାର୍ ଲାଗି ଯେତେ ସୁନ୍ଦର ଲାଗୁଛେ, ଏଟା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆପଣମାନକେ ମୁଇଁ ଖାଲି ଏଇଟା କହେବାର୍କେ ଚାହୁଁଛେଁ, ଘରେ ବନଉନ୍ ଏନ୍ତି କରି ଆଉ ଖାଉନ୍, ରୁଟିରେ ଖାଉନ୍, ଭାତରେ ଖାଉନ୍, ଯେନ୍ତି ଖାଇଲେ ବି ଏଇଟା ବହୁତ ବଢ଼ିଆ ଲାଗ୍ସି। ଆଉ ଯଦି ରେସିପି ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ତ ସେୟାର କରବେ, କମେଣ୍ଟ କରି ବି ମତେ କହେବେ ମସରୁମ୍ର ରେସିପି କେନ୍ତା ଲାଗଲା ଯେ। ଆଉ ଗୁଟେ ଭିଡ଼ିଓରେ ମୁଇଁ ଫିର୍ ସେ ଭେଟ୍ ପଡ଼ମି। ଧନ୍ୟବାଦ। Thank you, take care, bye bye.